ମୋର୍ ବୁଆ ଠିକ୍ କହୁଥିଲା ବୋ, କଷ୍ଟ୍ କଲେ କୁଷ୍ଠ ମିଲସି ବୋଲି। କୁଷ୍ଠ ମିଲଲେ କାଁ କରବୁ? କୁଷ୍ଠ କେଁ ଆଚାର୍ କରବୁ? ରାଧା ରୁଧି ମିଲବେ କେଁ କହ? ର, ର, ମୋର୍ ବୁଆକେ ପଚରାମି। ଆଜି କାଲିର୍ ରାଧା କେତେ କୁଷ୍ଠ ରଖିଛନ୍ ଯେ ତୁମେ କେଁ ସୋର୍ ପାଏବ ହୋ? ହେଟା ତ ସଲିଡ୍ କଥାଟେ କହେଲ ସରୁ। ଏ ଷ୍ଟୋଭ୍ ଟି ତେଲ୍ ତୁଲା ଭରଲ କି ନି? ଭରଭରଉଛେ ଯେ। ଦିଲୀପ ଭରିଛେ ବାଗିର୍ ଲାଗୁଛେ ହୋ। ଦିଲୀପ, ଏ ଦିଲୀପ, ଦେଖ ତ ସରୁ, ଏ କଲିଯୁଗର୍ କୁଷ୍ଠକେ। ଭାବୁଥିବା ତାର୍ ରାଧାର ମୁଇଁ ଗୁଟେ ନ କୁଷ୍ଠ ବୋଲି। ମରବୁ, ମରବୁ ପୁଅ, ମରବୁ। କାଁ ହେଲା ବୋ, କହ। ଷ୍ଟୋଭ୍ ଥି ତେଲ୍ ତୁଲା ଭରଲୁ କି ନି ବୋ? କାଶୀ ଭରିଛେ ବାଗିର୍ ଲାଗୁଛେ, ବେକାର୍ ଥି ଡିଷ୍ଟର୍ବ ନି କର। ଇ ମୋର୍ ସରୁର କଥା କହେସୁ ଯେ, ଇ ତ ନିଶା ଥି ମାତାଲ। ଇତାର କାଁ ସୋର୍ ବୋ? କାଁ ବଏଲ ସଡ଼ୁ? ମୁଇଁ ମଦୁଆ? ମୁଇଁ ମଦ ପିଇଲି ଯେ କାଁ ହେଲା? ଆରେ କଥାରେ ପରେ ଅଛେ, ଯାହାର ନିଶା ପାଣି ନାହିଁ, ତାର ବୁଦ୍ଧି ଜ୍ଞାନ ନାହିଁ। ମଦ ପିଏ ମହାଜ୍ଞାନୀ, ଉଣ୍ଡେ ଘେସ୍ରେ ଜାଗା ଜାନି। ଆର୍ କହେମି ସଡ଼ୁ, ଏ ମଦ ପିଇଲେ ବାହାରେ ପଦାରେ ବାବୁ, ପି ପି ନାଇଁ ନ ଲାଜ। ହଏ ବୋ, ହଏ ବୋ, ତମେ ଦୁହେଁ ଇ ଗୁଟେ ଜାଗାରେ ରହିକରି କେନ୍ତା ଝଗଡ଼ା ଲାଗୁଛ ବୋ? ସେ ବି ଖଟ୍ ମୁତ୍ରୁ, ତୁଇ ବି ଖଟ୍ ମୁତ୍ରୁ। କାଏଁ ଯେ କଥା କାଚୁଛ? ତୁଇ ତାକେ ମଦୁଆ ବୋଲୁଛୁ, ସେ ତତେ ଗଞ୍ଜୁଆ ବୋଲୁଛେ। ନିଜର ନିଜର ଭିତରେ କାଏଁ ଯେ ବେକାର ବେକାର ମଦ ଗଞ୍ଜେଇ ଥି ପଇସା ଖର୍ଚ୍ଚା କରୁଛ? ଆରେ ପ୍ୟାର କର ୟାର, ପ୍ୟାର। ଏ ବୋ, ତୁଇ ତ ପର୍ଛା ସତୀଟା। ମୋବାଇଲ ଧରଲେ ଖୁଟି ଜାମ୍। ମୋର୍ 20 ଟଙ୍କା, ମୋର୍ ସଡ଼ୁର୍ 10 ଟଙ୍କା, ନା ହୋ ସଡ଼ୁ? ତୁଇ ତ ବାବୁ ଶହେ ଶହେ ଟଙ୍କା ଖର୍ଚ୍ଚା କରୁଛୁ। କାଁ ବଏଲୁ, କାଁ ବଏଲୁ? ମୋର୍ ବହୁକେ ପାଉଡର ଘିନି ନେସୁ କେଁ ଯେ, ଚୁଡ଼ି ଘିନି ଦେସୁ କେଁ ଯେ, ଆଇସ୍କ୍ରିମ ଖୁଏଇ ଦେସୁ କେଁ ଯେ, ଚକୋଲେଟ ବି ଘିନି ଦେସୁ କେଁ ଯେ, ସିନେମା ଦେଖେ ନେସୁ କେଁ ଯେ, ପାର୍କ ବି ବୁଲେ ନେସୁ କେଁ ଯେ ବୋ। ହଏ ବୋ, ତୋତେ ଇ କଥା ମାନେ ଇହାଦେ କହବାର୍ ଲାଗି ସାଙ୍ଗେ ନେସି କେଁ ବୋ? ହେ ବୋ, ତୁଇ ପିଲାଟେ ହେଇକରି ଟୁକେଲ୍ ମାନଙ୍କର୍ ନେହଲା ସାମାନ ଘିନବୁ ଯେ ମତେ ଭଲ୍ ଲାଗ୍ବା କେଁ ବୋ? ନାଇଁ ହୋ ସଡ଼ୁ, ଆମର୍ ବହୁର୍ ହଲିଆ ହେମି ବୋଲୁଛେ। ଆରେ ତମେ ନାଇଁ ବୁଝ ବୋ, ନାରୀ ସେବା ହିଁ ନାରାୟଣ ସେବା। ଆଏବୁ ସିନେ ଆମର୍ ଗାଁକେ, ନାରୀ ଗୁଟେ ଅଛେ, ତାର୍ ସେବା କରବୁ। ନାରୀ କେନ୍ତାଟା ବୋ, ସୁନ୍ଦରୀଟା ତ? ସୁନ୍ଦରୀଟା ଯେ ବାକି। ବାକି? ବାକି ଫେର୍ କାଣା ବୋ? ବାକି ବେଲେ ସୁନ୍ଦରୀଟା ଯେ, ଲେକିନ୍ ଟିକେ ବାଏରୀଟା ଆଉ ଟିକେ ନାରୀଟା। ହଏ ବୋ, ମୁଇଁ ବଉରା କେଁ ବୋ, ଯେ ହେ ବାଏରୀର୍ ସେବା କର୍ମି? ଲିସା, ମୋର୍ ନିଶା। ଆ, ପ୍ୟାର୍, ପ୍ୟାର୍। ଇତାକେ ନାଇଁ ବିର୍ଝା ବୋ, ଇ ତାର୍ ଡାର୍ଲିଂର ନିଶାରେ ପାଗଲ ହେଇଯାଇଛେ। ମତେ ସବୁବେଲେ ମଜାକ୍ ପସନ୍ଦ ନାଇଁ ଲାଗେ ବୋ। ଖରାପ ଭାବଲେ ଭାଲି ଆଜ୍ଞା। ରାଗ ଲେନ ରେ କୃଷ୍ଣ ଆଜ୍ଞା। ମୋର୍ ନାଁ କୃଷ୍ଣ ନାଇଁ ସେ ବୋ, ମୋର୍ ନାଁ ଦିଲୀପ। ତମେ ଇ ରନ୍ଧା ବଢ଼ା ଛାଡ଼ିକରି ମୋର୍ ପଛେ କାଏଁ ଯେ ଲାଗିଛ? ମତେ ଗୁଟେ ଜାଗାକେ ଯିବାର ଅଛେ। ହଏ ବୋ ଦିଲୀପ। କାଣା ବୋ? ବହୁର୍ ମାକେ ଡାକ୍ତରଖାନା ନବୁ କେଁ? ତୁଇ କେନ୍ତେ ଜାନଲୁ? କାଲିକା ଫୋନ୍ ଥି କହୁଥିଲୁ କେଁ ଯେ ଉପଲି ଉପଲି। ମୁଇଁ ଥିଲେ ତୁମର କାଏଁ ଚିନ୍ତା, ମୁଇଁ ଥିଲେ ତୁମର ଚିନ୍ତା ନି କରବ, ମୁଇଁ ଥିଲେ ତୁମର ଅସୁବିଧା ନି ହୁଏ, କିଏ କହୁଥିଲା? ତମେ କାଣା ଜାନବ ରେ ପ୍ୟାର୍ କାଣା ଯେ? ତୋତେ ଗଞ୍ଜେଇ ଚିପଟେ, ଆଉ ଇତାକେ ମିଟୁ ଛାପଟେ। ହେଟା ହେଇଗଲେ ତମର ଦିନ ଯାଉଛେ। କଥାରେ ପରେ ଅଛେ, ପ୍ରେମ ହିଁ ପୂଜା, ପ୍ରେମ ହିଁ ଆରାଧନା। ପ୍ରେମ ବିନା ଏ ଜୀବନ ଫିକା ସିନା। Lisa, you my darling. ଶେଷକେ କନ୍ଦା ଖାଏବୁ ଯେ। ଫେର୍ ବିର୍ଝାଲୁ। ଆରେ ନାଇଁ ବିର୍ଝ ବୋ, ଇତାକେ ଲଭ୍ ହେଇଯାଇଛେ। ତୁଇ ମୋର୍ ଦୋସ୍ତ ନାଇଁ ସେ ବୋ, ଦୁଶ୍ମନ ହେ, ଦୁଶ୍ମନ। ଦୁଶ୍ମନ କାଣା କରି ବୋଲୁଛୁ? ମୁଇଁ ବିହା ହେଲେ ମୋର୍ କନିଆକେ ନାନୀ ବୋଲି ଦବୁ। ଓହୋ, ହଁ। ତୋର୍ କନିଆକେ ନାନୀ ବୋଇଲେ ତୁଇ ମତେ ଶଲା ନି ବୋଲୁ? ତାର୍ ପୁଅର ମାମୁଁ ହେଇଦେବୁ ବୋ। ହଁ, ହେନ୍ତା ହେଲେ ଚଲବା। ତାର୍ ପୁଅର୍ ମାମୁଁ ହେମି ବେଲେ କାଣା ମତେ ଶଲା ନି କହେ? ଇ ବୁଆ, ଇ ଗୁଟେ ମତେ କେତେବେଲୁ ଫୋନ୍ କରୁଛେ। ଫେର୍ କରବା କି ନାଇଁ ଯେ? କରଲା। ଏ, ଉଠ, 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 ଗୁନ୍ଦଲେ ନାଇଁ ହ। ହେଦରେ। ଫୋନ୍ ଆଏଲା ନ। Hello. Hello. Hello, hello. ହ୍ୟାଲୋ। ଆଉ ସୁଇଟହାର୍ଟ, କାଣା ହୋ, ଏବେ ତ ଆଉ ଫୋନ୍ ଫୁନା ବି ତ ନି କରବାର୍ ନ? ବାପା ଘରେ ଥିଲେ ତ। ମତେ ସୋର୍ ସୁରା କରସ କି ନି ହୋ? ତମର୍ ଛଡ଼ା ମୁଇଁ ଆଉ କାହାକେ ସୋର୍ ନାଇଁ କରେଁ। ତୁମେ ମୋର୍ ଜାନ୍ ଏ ଗୋ। ତୁମର୍ ଛଡ଼ା ଆଉ ଦୁନିଆରେ ମୋର୍ କିଏ ଅଛେ? ସରି, ମୁଇଁ ନାଇଁ ଜାନିଥାଇ ତମର୍ ବାପା ମା ନାଇଁ ନ ବୋଲି। ନାଇଁ, ନାଇଁ, ଅଛନ୍ ଯେ, ତୁମେ ମୋର୍ ଗୁଟେ ନ ଲଭର ବୋଲୁଛେଁ। ଓହୋ, ହେନ୍ତା କେଁ? ମୋର୍ ବୋହୂ କେଁ ରେ? ହେ। ସୁନବ କେଁ? ସୁନବ? ଲାଉଡ ସ୍ପିକର ଟିକେ ଦେ। ତମର୍ ସାଙ୍ଗମାନେ ଅଛନ୍ ଭାଲି? ହଁ, ଅଛନ୍ ଯେ। ଆଉ ସୁନ ତ ଜାନ୍, I love you ଥରେ କହ ନ। କେଭେ ନାଇଁ ସୁନି ଭାଲି। ନାଇଁ, ସୁନିଛେଁ ଯେ, ଆଜି ଟିକେ ସୁନବାର୍ ଲାଗି ଇଚ୍ଛା ଲାଗୁଛେ ତ। I love you ଜାନ୍, I love you. ତୁମର୍ ଇ କଥା ପଦେ ସୁନଲେ ନାଇଁ, ମୋର୍ ଛାତିର୍ ରକତ୍ ପାହାଲି ଯାଏସି ଗୋ। ଜହ ହେଉଛେ ବୋଲେ ବ୍ଲଡ ବ୍ୟାଙ୍କରେ ଦାନ୍ ଦେଇଦମା ଚାଲ। ନାଇଁ ହୋ, ହେନ୍ତା ନାଇଁ। କଥାଟେ କହେମି, ଖରାପ ନି ଭାବବ? କହ, ତୁମେ କହବ ଆର୍ ଫେର୍ ମୁଇଁ ଖରାପ ଭାବମି? ବାଲାନ୍ସ ଟିକେ ପକେଇଦବ କେଁ? ବାଲାନ୍ସ ବୋଲୁଛ? ହଁ, ପକେଇଦେମି, କେତେ ପକାମି କହ? 200, 300, 700? ଦିନକ 100 ପକାଲେ ବି ଚଲବା। ରଖୁଛେଁ ହେଁ, ରଖୁଛେଁ, ବାବା ଆସଲେନ। ହେଲା ତ ତୁମର୍ ମନ୍ ଶାନ୍ତି? ସବୁବେଲେ ଡିଷ୍ଟର୍ବ, କେତେବେଲେ ତ ଟିକେ ଭଲସେ କଥା ଲଗେଇ ଦେତ ବୋ। ହେନ୍ତା ବେଲେ ନଲକୁଆଁ ତରାକେ ନେଇ ଯାଇଥିତୁ, ମଶା ଚୋବେଇ ଚୋବେଇ କଥା ହେଇଥିତୁ। ଠିକ୍ ଅଛେ, ତମେ ରନ୍ଧା ରୁନ୍ଧି କରିଦିଅ ଆଉ ମୁଇଁ ଟିକେ ଆଉଛେଁ। ବହୁତ୍ ମୋବାଇଲ ରିଚାର୍ଜ କରି ଯାଉଛୁ କେଁ? ବେକାର କଥା ନି କହ, ହାଡୁ କାଣା ଆନି ଦେମି କେଁ କହ? ହଁ, ଯେ ଶୁନ୍ ତ। ହଁ। ମୋର୍ ଲାଗି ଆନିଥିବୁ ତ ହାଫ୍ ସାଇଜ୍ ଟି। ପଇସା ଦେ। ଦେଖ, ହୋ ସଡୁ ଦେଖ। ତାର୍ ଥି ଇହାଦେ ରିଚାର୍ଜ କରବା ଯେ ପଇସା ଅଛି। ଆମେ କେଁ କାଲେ ଯୁଗେ କହମା ଯେ ପଇସା ନାଇଁ ନ ବୋଲୁଛେ। ଓହୋ, ତାରଟା ତ ଶ୍ରୀମୁଖ, ଆଉ ଆମରଟା ତ ଥୁତନା ଏ। ହଁ, ହଁ, ଥାଉ, ରଖିଦେ ତୋର ପଇସା। ମୁଇଁ ଅଧା ଘଣ୍ଟା ଭିତରେ ଆଉଛେଁ, ହେଲା? ଠିକ୍ ଅଛେ ସଡୁ, ସବୁ ତ ହେଇଗଲା ନ। ତୁମେ ଚିକେନ ଟିକେ ରାନ୍ଧୁ ତ, ମୁଇଁ ଟିକେ ଆସୁଛେଁ। କାହିଁ ଆନି ଯାଉଛ କେଁ? ନାଇଁ ହୋ, କାଲିକା କୋଚିଂରେ ଇଂଲିଶ ଏକ୍ଜାମ ଅଛେ ପରେ। ଦମେ ନି ମାରଲେ କେନ୍ତା କିନା ହେବା? ହେଟା ତ ଠିକ୍ କଥା କହିଛ ସଡୁ। ପେଗେ ନାଇଁ ମାରଲେ ମୋରଟା ବି ନାଇଁ ହୁଏ ଯେ, ଜାନଲ କି ନି? ଟିକେ ହେଇଯାଇଥିଲା ବେଲେ କି ନି, ପାଠ୍ ପୁରା ମୁଡ଼େ ଭର୍ତ୍ତି ହେଇଯାସି ହୋ। କାଲି କେନ୍ତା ସିନା ଇଂଲିଶ ଏକ୍ଜାମ ଖରାପ କଲ? ହେଟା ଟିକେ ଓଭର ହେଇଯାଇଥିଲା। ପଲିଟିକାଲ ସାଇନ୍ସ ଘୁଷିକରି ପଲେଇଥିନି। ଓ, କେନ୍ତା ହୋ? ଦେଖବ ତ, ଆମର୍ ପାତ୍ର ଆଜ୍ଞା ଆର୍ ସାହୁ ଆଜ୍ଞା ପୁରା ଭାଏ ଭାଏ ବାଗିର୍ ଦିଶସନ୍ କି ନି? ହେତିର୍ ଲାଗି ଭାଏରଟା ଭାବିକରି ଦାଦାରଟା ପଢ଼ିକରି ପଲେଇଥିନି। ହଉ, ଠିକ୍ ଅଛେ, ତୁମେ ରନ୍ଧା ରୁନ୍ଧି କରୁଥ, ମୁଇଁ ଟିକେ ଆସୁଛେଁ। ବାହାରକେ ଯିବାର ଦରକାର ନାଇଁ ପଡ଼େ ତମକେ। ହେନ୍ତା କେଁ? ତ ହେଇଯାଉ ସିନା ଗ୍ଲାସ୍। ଆନ ସିନେ ଗ୍ଲାସ୍। ଆମେ ମଦୁଆ ଗଞ୍ଜୁଆ ଦୁଇ ସଙ୍ଗାତ, ପିଇବାଟା କେବେ ନାଇଁ ଛାଡ଼ୁ ତ। ଆମେ ମଦୁଆ ଗଞ୍ଜୁଆ ଦୁଇ ସଙ୍ଗାତ, ପିଇବାଟା କେବେ ନାଇଁ ଛାଡ଼ୁ ତ। ये दोस्ती हम नहीं तोड़ेंगे, ये दोस्ती हम नहीं तोड़ेंगे। ଆମେ ମଦୁଆ ଗଞ୍ଜୁଆ ଦୁଇ ସଙ୍ଗାତ। ଏ ମଦ ପିଇଲେ ବାହାରେ ପଦାରେ ମଦ, ପି ପି ନାଇଁ ନ ଲାଜ। ଇଏ ବୁଝଲ କେଁ ସଡୁ? ଯାହାକେ ଯେନ୍ତା ନିଶା ହୋ। ଠିକ୍ କହେଲ ହୋ ସଡୁ, ତୁମେ ସେଥି ଚଲଉଛ ଆର୍ ମୁଇଁ ଇଥି ଚଲଉଛେଁ। हम चिलम से ही करेंगे अपन दोस्ती, हो गांजा भांग रे। କାଣା କହେବୁ ପରେ, ଇ ଟୁକେଲ୍ ଜାତିକେ ବିଶ୍ୱାସ ନାଇଁ ନ। ବାଲାନ୍ସ ପକେଇ ଦିଅ ବଏଲା, ପକେଇ ଦେନି କି ନି ଦେନି ଯେ ଖାଲି ବିଜି, ବିଜି, ବିଜି ବତଉଛେ। ତାର୍ ବୁଆର୍ ପାଖେ ଥିବା। ନାଇଁ, ତାର୍ ମାର୍ ପାଖେ ଥିବା। ଆରେ ଫୋନ୍ ନାଇଁ କାଟବାର୍, କାର୍ ସାଙ୍ଗେ କଥା ହଉଛେ, ଖାଲି ୱେଟିଂ ବତଉଛେ। प्यार, वफा, कसमें, वादे, सब बातें हैं। बातों का क्या? ମୋର୍ ମୁଡ୍ ଅଫ୍ ଅଛେ, ହେନ୍ତା ନାଇଁ କହ। ମୋର୍ ଲିସା ବେୱଫା ନାଇଁ ସେ। ଇ ଟୁକେଲ୍ ମାନକେ ତୁଇ କେଭେ ବିଶ୍ୱାସ ନାଇଁ କରବୁ। ଫୋନ୍ ନାଇଁ ଉଠନ୍, ମୁଡ୍ ଚୁପି ହେଇଯିବୁ। ଛାଡ଼, इन बेवफाओं से मेरी सिगारेट अच्छी है, जो कमबख्त दिल जला देती है, पर होठों से लगी रहती है। छोड़ दे सारी दुनिया किसी के लिए, ये मुनासिब नहीं आदमी के लिए। प्यार से भी बड़ा कोई काम है, प्यार सब कुछ नहीं जिंदगी के लिए। ତୁମେ ଯାହା କୁହ ବାକି ବୋ, ମୋର୍ ଲିସାର ଉପରେ ମୋର୍ ପୁରା ବିଶ୍ୱାସ ଅଛେ। ଆରେ, ଇ ଲିସା ତୋର୍ ବୋଲି ଭାବୁଛୁ, ଇ ଲିସା ତୋର୍ ନାଇଁ ସେ, ଇ ଅଲଗା କାହାର ଏ। ତୁଇ ଯାହାକେ ତୋର୍ ଜୀବନ ବୋଲି ଭାବୁଛୁ, ଇ ସେ ଶଙ୍କରର୍ ଏ। ତୁଇ କେନ୍ତେ ଜାନଲୁ? ଆରେ, ଶଙ୍କର ମୋର୍ ବେଷ୍ଟ ଫ୍ରେଣ୍ଡ, ହେ ମତେ ସବୁ କଥା କହେସି। ସଡ଼ୁ, ଫୋନ୍ ଟିକେ ଲଗ ତ ହୋ ହେତାକେ। ରହ, ରହ, ଇ ଆମର୍ ଶଙ୍କର ତ, ଯେନ୍ ଆମର୍ ସାଙ୍ଗେ ପଢ଼ସି? ବେସ୍, ହେ ଶଙ୍କର। ଆରେ, ହେତାର୍ ନମ୍ବର ମୋର୍ ନେ ଅଛେ। ମୁଇଁ ଲଗଉଛେଁ, ରହ। ରହ, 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 ରିଙ୍ଗ ହେଲାନ। କାଣା ହୋ, ଫୋନ୍ ଫୁନା କଲେ ବି ନି ଉଠାବାର୍? ଲିସାର୍ ସାଙ୍ଗେ କଥା ଲାଗୁଥିଲି। ଆଜକାଲ ଲିସା ଲାଇନ୍ ଥି ଅଛେ। ଆଜି ମୋର୍ ବାର୍ଥଡେ ଥିଲା ତ, ହେଥିର୍ ଲାଗି ତାର୍ ମା ବାପା ଘରେ ଥିଲେ। ମତେ ୱିଶ୍ ନାଇଁ କରି ପାରଲା। ମଜୁର ଡିଜାଇନର ଘଣ୍ଟାଟେ ମତେ ଦେଇଛେ ହୋ। ମସ୍ତ ଦିଶୁଛେ। ହଁ, ହଁ, ଦୋସ୍ତ, ରଖୁଛେଁ ହେଲା। ପଲିଟିକାଲ ନୋଟ୍ ଟିକେ ଦରକାର ଥିଲା ତ, ହେଥିର୍ ଲାଗି ଫୋନ୍ କରିଥିନି। ପଛେ ଯିମି ନ ଆନି। ଦୋସ୍ତ, ଇଟା ମୁଇଁ ତମର୍ ଲାଗି ଆନିଥିନି। ବାକି ଆଜି ଇଟା ମୁଇଁ ପିଇମି। ଏ, ଇଟା ତୁଇ କାଣା କରୁଛୁ? ନାଇଁ ପର୍। ଆଜି ବହୁତ ପିଇମି ରେ। ନାଇଁ ପି, ନାଇଁ ପି, ନାଇଁ ପି। ଏ, ନାଇଁ ପି, ଏ, ଆଜି ମୁଇଁ ବହୁତ ପିଇମି, କସରୁ ରେ। ଏ, ନାଇଁ ପି, ନାଇଁ ପି, ନାଇଁ ପି, ବହୁତ ପିଇଦେଲୁ, ନାଇଁ ପି। ମନା କଲି, ନାଇଁ ପି, ନାଇଁ ପି, ନାଇଁ ପି। ଏ, ପିଇମି ରେ ଆଜି, ଏ, ନାଇଁ ପି, ଏ, ନାଇଁ ପି। ଲିସା ଜାଣିଛି ମତେ, ମଦ ପଇସା ପିଇମି। ନାଇଁ ପି, ଏ, ବହୁତ ପିଇଦେଲୁ, ନାଇଁ ପି। ମନା କଲି, ନାଇଁ ପି, ନାଇଁ ପି, ନାଇଁ ପି। ନାଇଁ ପି। ଏ, ନାଇଁ ପିଇବ। ଆଜି ବହୁତ ପିଇମି ରେ। ଏ, ଆଜି ମୁଇଁ ବହୁତ ପିଇମି, କସରୁ ରେ। ବହୁତ ପିଇଦେଲୁ, ନାଇଁ ପି। ମନା କଲି, ନାଇଁ ପି, ନାଇଁ ପି। ନାଇଁ ପି। ଏ, ନାଇଁ ପି, ଏ। ଦାଦା, ଇଭିନିଂ ଦାଦା, ଇଭିନିଂ। ଇଭିନିଂ। ନାଇଁ, ନାଇଁ, ସରି ଦାଦା, ମର୍ଣ୍ଣିଂ। ଦାଦା, ନମସ୍କାର ଦାଦା। ଦା, ଇଭିନିଂ। କାଣା ବୋ? ପାର୍ଟି ଫାର୍ଟି ଚାଲିଛେ କେଁ? ନାଇଁ ଦା, ହେନ୍ତା ନାଇଁ ଦା। କାଣା କାଶୀ, ଆଜକାଲ ଆବାଜ ବେଶୀ ଶୁଭୁଛେ? ନାଇଁ ଦାଦା, ହେନ୍ତା କିଛି ନାଇଁ। ପିଆ ପୁଇ ବେଶୀ କରୁଛ କେଁ? ଆଜି ଦିଲୀପ ଟିକେ ପିଇ ଦେଇଛେ ଦାଦା। ତାର୍ ଲଭର ଆଜି ହେତାକେ ଧୋକା ଦେଇଦେଲା ତ, ହେଥିର୍ ଲାଗି ଦାଦା। ନାଇଁ ସେ ଦାଦା, ଇ ଟିକେ ଆଜି ଟୁକେଲ୍ ବରା ହେଇଯାଇଛେ ଦାଦା। ବୁଝଲ ଭାଇମାନେ, ତମେ ଯାହା ବି ସବୁ କରୁଛ, ଇଟା ଠିକ୍ ନି କରବାର୍ ତମେ ମାନେ। ଦାଦା, ତମର ସମିଆ ଥି କେନ୍ତା କରୁଥିଲ ତୁମେ? ମୋର୍ ସମିଆର କଥା କହେମି, ଶୁନବ? ଶୁନବ? ମୁଇଁ ବି ତମର୍ ବାଗିର୍ ଗାଁ ନୁ ଟାଉନ୍‌କେ ପଢ଼ବାର୍ ଲାଗି ଆଇଥିଲି। ମୋର୍ ମା ବୁଆ ବି ଭୁଗେ ସପନ୍ ନେଇକିରି ଇ ସହରକେ ମତେ ପଢ଼ବାର୍ ଲାଗି ପଠେଇଥିଲେ। ହେଲେ ମୁଇଁ କାଣା କଲି? କାଣା କଲି ମୁଇଁ? ଫାଲତୁ ପିଲାମାନଙ୍କର ସାଙ୍ଗେ ସାଙ୍ଗ ହେଇକିରି ମଦ ପିଇଲି, ଗଞ୍ଜେଇ ପିଇଲି, ଟୁକେଲ୍ ମାନଙ୍କର ପଛେ ମୋର୍ ଜୀବନକେ ପୁରା ବରବାଦ କରିଦେଲି। ଆଜି ମୋର୍ ପାଖେ ଏଜୁକେସନ୍ ଅଛେ ନା ପଏସା ଅଛେ। ମୁଇଁ ମଦୁଆ ହେଇଗଲି, ମଦୁଆ। ଗାଁକେ ଫିରବାର୍ ଲାଗି ମତେ ଲାଜ୍ ଲାଗୁଛେ। ମୋର୍ ମା ବୁଆକେ କାଁ ବୋଲିକିରି ମୁହଁ ଦେଖାମି? ତମେମାନେ ଯଦି ମୋର୍ ଭାଗିର୍ ଭବିଷ୍ୟତ ଦେଖବାର୍ ଲାଗି ଚାହୁଁଛ, ତ ଯାହା କରୁଛ, ପୁରା ଠିକ୍ କରୁଛ। Most welcome. But ଯଦି ମୋର୍ ଏନ୍ତା ଭବିଷ୍ୟତ ଦେଖବାର୍ ଲାଗି ନାଇଁ ଚାହବାର୍, ଯେନ୍ ସପନ ନେଇକିରି ଗାଁନୁ ସହରକେ ଆଇଛ, ସେ ମା ବୁଆର ସପନକେ ପୁରା କରବାର୍ ଲାଗି ହେଲେ ଏସବୁ ଛାଡ଼ି ଦିଅ ରେ ଭାଇମାନେ, ଏସବୁ ଛାଡ଼ି ଦିଅ। ଇଟା ଭଲ୍ ନାଇଁସେ, ଛାଡ଼ି ଦିଅ, ବୁଝଲ? ସରି ଭାଇମାନେ, ବହୁତ କଥା କହିଦେଲିନ। ହଉ, ମୁଇଁ ଆଉଛେ, ବାଏ। ନାଇଁ ଦାଦା, ନାଇଁ। ଆମେ ମନ୍ଦିରେ କିରିୟା ଖାଇଲେ ଲୋକମାନେ ଆମର୍ ଉପରେ ହସବେ ଦାଦା। ଆମେ ନିଜ ନିଜର କିରିୟା ଖାଇଲେ ଦା ପାସରି ଯିବା ଦା। ତୁମେ ଆଜି ଆମର୍ ଆଁଖ୍ ଖୁଲିଛ। ଆମେ ଆଜଠାନୁ ଏଇ ଜିନିଷ୍ ଛାଡ଼ିଦେମୁ। ତୁମେ ଆଜି ଆମର୍ ଆଁଖ୍ ଖୁଲି ଦେଇଛ। ଆମେ ଆଜଠାନୁ ଏଇ ଜିନିଷ୍ ଛାଡ଼ିଦେମୁ। ବୁଆ ମାର୍ ସପନକେ ପୁରା କରମୁ। ମୁଇଁ ଲିସାକେ ଭୁଲି ଯିମି। ମୁଇଁ ନିଶା ପାଏନ୍‌କେ ଆଜିନୁ ଛାଡ଼ିଦେମି ଦାଦା। ଆଜଠାନୁ ଦା ଇ ଗଞ୍ଜେଇକେ ମୁଇଁ ବି ଛାଡ଼ିଦେମି ପୁରା। ଆମେ ସଭେ ଶପଥ କରୁଛୁଁ, ଆମେ ପାଠ୍ ପଢ଼ମୁ, ବଡ଼ ଲୋକ୍ ହେମୁ, ମା ବୁଆର ସପନକେ ପୁରା କରମୁ। ଆସ, ଆସ ରେ ମୋର୍ ଭାଇମାନେ, ଆସ। ଦେଖ, ଆମେ ସଭେ ଫିରି ଆସିଛୁଁ। ଆମେ ଆମର୍ ସପନକେ ପୁରା କରମୁ। ଦେଖଲେ ତ ଆଜ୍ଞାମାନେ, ଗାଁ ଗଅଁଲିର୍ ବୁଆ ମା ମାନେ ପୁଅ ବଡ଼ ହେବା, ଚାକିରି କରବା, ଆମର୍ ସପନକେ ପୁରା କରବା ବଲି ସହରକେ ପଠାସନ୍। ହେଲେ ସହରକେ ଆସିକିରି ପିଲାମାନେ ଖରାପ୍ ସାଙ୍ଗେ ସାଙ୍ଗ ହେଇ ଖରାପ୍ ରାସ୍ତାକେ ଚାଲି ଯାଏସନ୍। ହେଲେ ଯେ ନିଜର୍ ଭୁଲକେ ବୁଝିକରି ପାହା ଘୁଚେଇ ନେସି, ତାର୍ ଭବିଷ୍ୟତ ଉକିଆ ହେଇଯାଏସି।